ଆରେ ଭଞ୍ଜା, ଶଲା ସେ ପିଲା ଯେନ୍ ନି କେଁ, ଇଟା ଯେନ୍। ହଁ। କାଲି ମୁଇଁ ଗଛେ ଚଢ଼ିଥିଲି, ମାର୍ ଗଛକେ, ଲାଇଟ୍ରେ ଦୁନୁଥିନି, ଘାଇକେ ମାର୍ ପଡଲା, ଘାଇକେ ବୋହିକରି ଫେରାର। ସେ ମାଜା ଧରିଥିବା ଯେ, ଧରି, ହଁ, ହେଟା ଯେ ସେ ମାଜା, ଇଟା, ଇଟା, ଇଟା। ଇଟା କେନ ମୋର୍ ମାଜା। ଦେ ମୋରଟା ଦେ। ଲାଇଟ୍ରେ ତୁଲତୁଲା ପଲା, ମୋର୍ ପେଟି କୁନା ପଲା। ଏରେ ଯେଟା କାର ମାଜା ହେବା ହୋ ଭଞ୍ଜା ହେଟା? ମୋରଟା ହେବା କି ନି କହ ତ? ହଁ। ଇ କେନା ମୋରଟା ବୋଲଛେ ସେ? ମୁଁ ବେଟି ନା ବା, ଲାଇଟ୍ରେ ତୁଲୁଥିଲେ ଆଜି। ଲାଇଟ୍ରେ ତୁଲୁଥିଲେ ପଲା ସେ ବେଟିରେ ପରାବୁ। ହଁ। ଏଁ? ହଁ। ର, ମୁଇଁ ତୋର ଚଢ଼ି ଗୁଟେ ପଲା ଧରିକି ପଲାଇ ମୁଇଁ। ହେଟା କାର ମାଜା ହେବା ହୋ ଭଞ୍ଜା? ମୁଇଁ ପରା ଗଛେ ଚଢ଼ିଥିନି, ସବୁ କିଛି କରିଥିନି, ଲାଇଟ୍ରେ ଦୁନିଥିନି, ପଲା ଏନା ଧରିକି ପଲାଲା। ହେଟା କାର ମାଜା ହେବା ହେଟା? ତୋର ମାଜା ହେବା। ମୋର୍ ମାଜା ହେବା। ଦେବାନି କେନ୍ତା ସେ? ଧର ଦିନ ତୋର ମାଜା। ଦେ। ଦେଖୁଛୁ ଭଞ୍ଜା, ଯାହାକେ ଦଉନ୍ ଦଉନ୍ ଭାଇ ପୁରେଇ ଦଉଛେ ଟୁଣେ। ମୁଇଁ ନି ଆଇ ତାକେ ଆର୍ ନି ଦେନା ମାଜା। ଆମେ ମାଜା ତୁଲା ବେଲେ ତାକେ ନି ଆନବୁ ନତି ଆରୁ। 2 ଟଙ୍କା କେସ୍ କର୍ମା। 2 ଟଙ୍କା କେସ୍ କରିଦମା ଘାଏକେ। ଏଟା କେସ୍ କର୍ମା 2 ଟଙ୍କାଟା। ପାରୁଛେ ଆମର 8 ଟଙ୍କା କେସ୍ କରିଦମା।